ସମକୁ ମୋର୍ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଜି ହେଇଗଲାନ ରଏବାର। ଆଉ ଇହାଦେ ମୁଇଁ ଇଟା ସଖାଲୁ ସଖାଲୁ ନି ଗାଧବାର୍ ତାଲି, ଆଉ ଆସିକରି ଇଟା ଟିକେ ବାହାରେ ଟିକେ ବୁଲାବୁଲି କରୁଛେଁ। ଆଉ କେନ୍ତା ପାଗ୍ କରିଛେ ଦେଖୁନ୍, ଟିକେ ଟିକେ ଖରା ହେଇ ବସଲାନ। ଆଉ ଏଟା ଦୁଇ ଲୋକ ତ ଶୁଇଛନ୍ ତାଲି, ଇଶା ଆଉ ରିଶା। ଆଜି ସଣ୍ଡେ ଛୁଟି, ଆଉ ଜଷ୍ଟ ଖରା ବାଜୁଛେ। ଆଉ ଆମର୍ ଇନକେ ନିକେ ପହଲା ପହଲା ଖରା ନି ବାଜେ, ଆଉ ଆମର୍ ତଲେ ନିକେ ବହୁତ ବଢ଼ିଆ ଖରା ବାଜସି। ତ ତଲେ ଗଲେ ହେଟା ଘଣ୍ଟେ ତ ଆମେ ପୁରା ଖାଲି କଥାବାର୍ତ୍ତା ଖରା ତାପାରେ ପଲାସି। ଆଜି ତ ସଣ୍ଡେ, ଆଉ ସଣ୍ଡେ ବେଲେ ନିକେ ଘରେ ସମସ୍ତଙ୍କର ପ୍ରାୟ ଇଟଲି ହେସି। ତ ଆଜି ଆମର ବି ଇଟଲି ହେଇଛେ, ଇଟଲି, ଖଟା ଆଉ ଚଟନି। ଆଉ ଆୟୁଷ ଯାଇଛନ୍ ଟିଉସନ୍, ଆଉ ଇଶା ବି ହେଟା ଆସଲାନ, ଆଉ ରିଶା ଆଉ ନାନୀ ତାକର୍ ହେଟା ବାଢ଼ୁଛନ୍। ଆଉ ନିକେ ସେ ଇଶାକେ, ଇଶା ବୋଲଛେ ଇଟଲି ନି ଖାଏ, ତାପରେ ଆୟୁଷ ଆଇଲେ ସେ ଫେର୍ କାଁ ବୋଲବେ କିଏ ଜାନେ, ନାଇଁ ହେଲେ ସେ ମ୍ୟାଗି ମୁଗା କରିକରି ଖାଇବେ ନ। ଏନ୍ତା କରସନ୍, ଘରର୍ ଜିନିଷ୍ କିଛି ଭଲ୍ ଲାଗେନି, ଆର୍ ବାହାରର୍ ଇଟଲି ଭଲ୍ ଲାଗ୍ବା, ବାହାରର୍ ସବୁ ଭଲ୍ ଲାଗ୍ବା, ବାକି ଘରେ ଯାହା ବି ବନାଲେ ନିକେ ସେମାନଙ୍କୁ ଭଲ୍ ଲାଗେନି। ଆୟୁଷ ଇଶା ନି ଖାଇବାର୍ ତାଲି। ସୁଖାଟା ଖାଏସନ୍, ବୁଥି ବୁଥି ଖାଏସନ୍। ପାଗଲ କେ। ପାଗଲ। ପାଗଲ ଏଟା। ଭାଙ୍ଗି ଦେ, ଭାଙ୍ଗି ଦେ। ଯା, ତୋର୍ ଗାଡ଼ି ଆନି ଯା। ଏ ରଖିଦେଇଥ, ସେ ଗୁରସ୍ ଆଇଲେ ଦବ। ବର୍ନଭିଟା ଆନଲୁ? ହଁ, ସକାଲେ ବର୍ନଭିଟା ପିଇମି ଆଉ ରାତି ଶୋଇଲା ଆଗରୁ ହେଟା ପିଇମି ଆଉ। କାଲି ମୁଇଁ ସେ ବାଦାମର ଗୋଟେ ବନେଇ ଦେଇଛେଁ, ପିସ୍ତା ବାଦାମ ସବୁ ମିକ୍ସ କରି କରି ଗୋଟେ ଗୁଣ୍ଡ ଗୋଟେ। ଗୁରସ୍ ଥି ପିଉଛେ ତ। ଚୁପ୍ ବେ। ହନ୍। ଖାଇ ସାର୍, ହନ୍ ଦେମି। ନାଇଁ, ନାଇଁ। ତମକୁ ତ ବୈଷ୍ଣୋ ଦେବୀରେ ପକାବାର କଥା, ମୋରଟା କେନ୍ତା ପକା ହେଇଥିଲା। କେନ୍ତା ଶୀତ ଉଠଲା କି ଆର୍ କେନ୍ତା ଅବସ୍ଥା ହେଇଥିଲା। କାଲକୁଲେଟର ଥି କିଏ ପାଠ ପଢ଼ୁଛେ ରେ ମାମା? ନାଇଁ। ତୁଇ କେନ୍ କମର୍ସ ପଢୁଛୁ ଯେ କାଲକୁଲେଟର ତ ହାତେ କର। ତାକେ ଦେଖ। ଏଇ, କାଣା ଖାଉଛ? ଆଜ୍ଞା ପରେ ଆଲୁ ଖାଉଛ। ହେ ଭଗବାନ। କୁକୁର ଜନମ ହେବାର ଥିଲା ଦେଖ। ହେନ୍ତାର୍ ଖାଏସନ୍ କେଁ ରେ ମୂର୍ଖ? ଛି, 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 ଛି। ଏ ମାରିବୁ ରେ, ଦେବା କେଜି, ଦେଖ। ଯା, ଜୁସ୍ ଟିକେ ପିଇଦେବ, ଯା, ଦୁଇ ଜଣ ଯା, ଜୁସ୍ ପିଇଦେବ, ସାଙ୍ଗେ ବାଏ। ସାଙ୍ଗେ ସାଙ୍ଗେ ଦେବ। ଜୁସ୍, ବାବୁ, ଜୁସ୍ ବାହାର କରିଦ। ଇଶାକେ ଟିକେ ଦେବୁ ଯା। ଦେଖିଲୁ? ଆୟୁଷ ବଢ଼ିଆ ଟ୍ରିକ୍ ଦେଇଛେ। ଜୁସ୍‌ର ନାଁ ଧରିଦେବ ବୋଲେ ସାଙ୍ଗେ ସାଙ୍ଗେ ଦେଇଦେସି। ବାହାର କଲା ରେ ବୁଆ ସବୁ। କେନ୍ତା କରବା ଏଟା? ହୁସ୍। ପିଇଦେ, ପିଇଦେ। ହୁସ୍। ନା, ମିଠା ଟିକେ ଟିକେ ଜୁସ୍ ଦେ। ଗୁଲାଟା ଦେ। ଚାଲାକ। ଇଶାକେ ଗୁଟେ ଦେ ଦେ। ମାଛ, ଚିଙ୍ଗିରି, ମାଛ, ଫିଶ୍, ଫିଶ୍, ବାଇଗଣ, ବାଇଗଣ, 7 ଟଙ୍କା। ମଲ୍ଲିକ, ବସ ନା, ବସ। ମଲି। ମଲି। ଆଜି ରବିବାର, ତାପରେ ମଟନ୍ ଆନିଛୁଁ, ମାଛ୍ ଆନିଛୁଁ, ଚିଙ୍ଗ୍‌ରି ଆନିଛୁଁ, ତିନିଟା ଜିନିଷ୍ ଅନା ହେଇଛେ। କେନ୍ କେନ୍ଟା ରାନ୍ଧମୁ ଯେ କିଛି ଡିସାଇଡ୍ ନି କରବାର୍ ତାଲି। ଆଉ ବାହାରେ ବସିକିରି କଥାବାର୍ତ୍ତା ହେଇକରି ଏକା ମୋର୍ ଟାଇମ୍ ପଲାସି। ଆଉ ଏଇଟା ଗୁଟେ ପାର୍ସଲଟେ ଆସିଥିଲା, ଗୁଟେ ଚୁଡ଼ି ବକ୍ସଟେ ମଗେଇଥିଲି, କେନ୍ତାଟା ଆସିଛେ ଚାଲୁନ୍ ଦେଖମା। ଆଉ ନିକେ ମତେ ତ ନି ଲାଗବାର୍ ଭଲଟା ଆସିଥିବା ଭଲିଆ। ଆଉ ଏଇଟା ନିକେ 350 ଟଙ୍କା ତାର୍ ପ୍ରାଇସ୍ ଅଛେ, ମୁଇଁ ହେଥିଲାଗି କହିଦଉଛେ ଆପଣମାନଙ୍କୁ। ଆଉ ନିକେ ପୁରା ପୁରି ବକବାସ୍ ବୋଇଲେ ପୁରା ପୁରି ବକବାସ୍, 50 ଟଙ୍କାରୁ ଅଧିକା ଇ ଡବା ହୁଏ ଏକାନି। ଆଉ ନିକେ ମୁଇଁ ସାଙ୍ଗେ ସାଙ୍ଗେ ଦେଖିକରି ମତେ ପୁରା ଏତେ ଖରାପ ଲାଗଲା ଯେ ନି କହୁନ ପୁରା। ଆଉ ଉପରେ ହେ ଯେନ୍ ସେ ବାଡ଼ି ମାନେ ଚାରିଟା ହେଟା ଖାଲି ଲଗେଇ ଦେଇଛେ, ଆଉ ସେ ବାଡ଼ି ମାନେ ବି ଠିକ୍ ସେ ଲାଗୁନି ଥାଇ, ସେ ବକ୍ସ ବି ଭଲସେ ଲାଗୁନି ଥାଇ। ବେଲେ ନିକେ ପୁରା ପୁରି ଲୋ କ୍ୱାଲିଟି। ମୁଇଁ ଏଥି ଚୁଡ଼ି ମାନେ ରଖ୍ମି ବୋଲିକିରି ଭାବିଥିଲି, ବାକି ପୁରା ପୁରା ଘେଟିଆଟା ଆସିଛେ। ଆଉ ଇଟା ମାନେ ନି ମଗାବେ ଅନଲାଇନ୍। ଇଟା ମାନେ ଏନ୍ତା ଡବା ମାନେ ତ ନିକେ 50-100 ଟଙ୍କା ଦେଲେ ନିକେ କେନ୍ ଫେନ୍ସି ଷ୍ଟୋର୍ ମାନଙ୍କୁ ବି ମିଲିଯିବା। ବହୁତ ଘେଟିଆ, ପୁରା ଘେଟିଆରୁ ପୁରା ଘେଟିଆ, ବହୁତ ଲୋ କ୍ୱାଲିଟି। ଆଉ ଇଟା ଦେଖୁନ୍, ଇଟା ମୁଇଁ ମାଛ୍ ଭାଜୁଛେଁ, ଆଉ ଗ୍ୟାସ୍ ସରିଗଲା ଯେ ପୁରା ପୁରି ସ୍ଲୋ ହେଇଯାଇଛେ। ଆଉ ଇଟା ବାପାର୍ ଲାଗି, ବାପା ତ ମାଂସ ଖାନ୍ନି, ଆଉ ଆଜି ଆମେ ଆମର୍ ଉପରେ ଖାଏମୁ। ଆଉ ଇଟା ଦେଖୁନ୍ ଚିଙ୍ଗ୍‌ରି, ଆଉ ଚିଙ୍ଗ୍‌ରି ବାଛି ଦେଇଛେଁ ସବୁ, ବାକି ଚିଙ୍ଗ୍‌ରିକେ ଭାଜି ଦେମି ଆଉ ଫ୍ରିଜରେ ରଖି ଦେଇଥିମି। ଆଉ ଇଟା ଦେଖୁନ୍ ଚାଣ୍ଟି ଶାଗ୍। ଚାଣ୍ଟି ଶାଗ୍ ଆପଣମାନେ କେନ୍ତା କରି ରାନ୍ଧସନ୍? ଆମେ ତ ଏନ୍ତା କରି ବଡ଼ି, ବାଇଗନ୍, ପାତଲଘଣ୍ଟା ଦେଇକରି ରାନ୍ଧସୁଁ। ତ ଆଜି ତ ମାଛ୍, ଦାଏଲ୍ ଆଉ ଖଟା, ଟମାଟୋ ଖଟା। ସକାଲେ ଇଟଲି ଲାଗି ଅଲଗା ବନା ହେଇଥିଲା, ଆଉ ଏଇଟା ମୁଇଁ ଫେର୍ ଆଉ ଥରେ ବନେଇଛେଁ। ଆଉ ଏଇଟା ଝୁନଗା ଦାଏଲ୍, ଯେନ୍ଟା କି ଦାଏଲ୍ ନି ପରଛିବାର୍ ତାଲି, ଆଉ ହେ ଖଟା ନିକେ ମୁଇଁ ହେଟା ଉଲଚି ଦେଇଛେଁ ବାପାର୍ ଲାଗି, ତାପରେ ଚିନି ଦେଇଛେଁ। ଆଉ ଏଇଟା ଚିଙ୍ଗ୍‌ରି ଦେଖୁନ୍, ଚିଙ୍ଗ୍‌ରିକେ ଭାଜି କରି ଲାଲ୍ କରି ଭାଜି ଦେମି, ଆଉ ଗୋଟେ ଡବାରେ ଭରି ଦେଇଥିଲେ ନିକେ ମଙ୍ଗଳବାର ଦିନ ହଉ କି ବୁଧବାର ଦିନ ଯେ ରାନ୍ଧମୁ। ଆଉ ଏଇଟା ଦିନେକେ କେତେ ଜିନିଷ୍ ଖାଇବେ ହେଲେ? ମାଛ୍ ବି ତ ଖାଉନି, ମାଛ୍ ବି ଦୁଇ ତିନି ପିସ୍ ବାବା ଯଦି ଖାଇବେ ବେଲେ ସେଟା ବି ଥିବା। ଆମେ ତ ଆଜି ମାଂସ ଖାଇମୁ, ମାଂସ ଆଜି ଭୋଜି ଅଛେ ଆମର ଉପରେ ବେଲକୋନିରେ। ତ ଭିଡ଼ିଓକେ ଆପଣମାନେ ଲାଷ୍ଟ ତକ୍ ଦେଖୁନ୍। ତାପରେ ଭଲ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ଆଉ ପୁରାପୁରି ଚିଙ୍ଗ୍‌ରି ବି ବହୁତ ବଢ଼ିଆ ଲାଗ୍ସି, ଖାସ୍ କରି ଚିଙ୍ଗ୍‌ରି ଝୋଲ୍। ତ ଥାଉ। ଇହାଦେ ତ 1:20 ଆଡ଼େ ହେଲାନ। ତଲର୍ ସବୁ ରନ୍ଧା ବଢ଼ା ସାରଲୁ ହେଟା। ଆଉ ତଲେ ଚିଙ୍ଗ୍‌ରି ମାଛ୍ ଆନିଥିଲେ, ବୋଇଲେ ବାପାର୍ ଲାଗି ଚିଙ୍ଗ୍‌ରିକେ ରଖିଦେଇଛେଁ, ହେଟା ଭାଜି ଦେଇକିରି ଅଧା ମାଛ୍ ଦୁଇ ଚାର୍ ହେଲେ ମୁଠେ ବାଗିର୍ ପକେଇଦେଲି। ଆଉ ନିକେ ରଖିଦେଇଛେଁ, ମଙ୍ଗଳବାର କି ବୁଧବାର ଦିନେ ରାନ୍ଧମୁନ। ଆଉ ଇହାଦେ ଉପରେ ଏଇଟା ମଟନ୍, ବୋଇଲେ ଆମେ ଆଜି ଆମର୍ ଗାର୍ଡେନରେ ଖାଇମୁ, ହେଥିଲାଗି ଉପରେ ଏଇଟା ମଟନ୍ ରାନ୍ଧୁଛେଁ। ତ ନିକେ 1:30 ବାଜିଗଲାନ ବି, ହେଟା ଇଶା ପଢୁଛେ ବାହାରେ, ହେଟା ଡାଇନିଂ ଟେବୁଲ୍ରେ ଦେଖିପାରୁଥିବେ ଯେ ଇଶା, ରିଶା ହେଟା ମୋବାଇଲ୍ ଦେଖୁଛେ। ଆଉ ଇଆଡ଼େ ଏଇଟା ବସେଇଛେ ମଟନ୍। କିଏ ଯଦି ଖାଇବେ ବେଲେ ଜଲ୍ଦି ଜଲ୍ଦି ଆସୁନ୍। ଆଜି ନିକେ ସୁରଷୋ ତେଲ୍ ଥି ଆଲୁକେ ଭାଜି କରି ପକାମି ମଟନ୍ରେ। ଆମେ ତ ହେନ୍ତାକେ ନାଇଁ ଭାଜୁ, ମାନେ ଛାଲି ଥିସି ଆଉ ତେଲ୍ରେ ଖାଲି ଭଜା ହେଇଥିସି। ଆମେ ଛାଲି ଛଡ଼େଇ ଦେଇକରି ଡାଇରେକ୍ଟ ପକାସୁଁ ଗୋଲ୍ ଗୋଲ୍ଟା। ତ ଆଜି ମୁଇଁ ହେନ୍ତା କରି ଭାଜୁଛେଁ ହେଟା। ତ ଚାଲୁନ୍ ଦେଖଉଛେଁ ଆପଣମାନଙ୍କୁ। ଏଇଟା ଦେଖୁନ୍, ଏଇଟା ଆଲୁ ଆଉ ଇଆଡ଼େ ମଟନ୍ କଷା ଚାଲିଛେ। ପ୍ରେସର କୁକର ସାନ୍ ହେଇଗଲା, ସେଥିର୍ ଲାଗି ଏଇଟା ବଡ଼ଟା ଫେର୍ ବାହାର କରାଲି। ଏଟା ଭଲସେ ଘାଣ୍ଟି ନି ହେବାର୍, ଆଉ ସେ ତଲି ବି ଲାଗିଯାଏସି ଭଲସେ ନି ଘାଣ୍ଟବେ ବେଲେ, ସେଥିର୍ ଲାଗି ଏଇଟା ଆଲୁକେ ପହଲା ଏଇଠି ଭାଜି ଦଉଛେ, ତାପରେ ଫେର୍ ମାଂସକେ ଏଇଠି ଟ୍ରାନ୍ସଫର କରିଦେମି। ତ ଦେଖୁନ୍, ଏଇଟା ମୁଇଁ ଇନକେ ଟ୍ରାନ୍ସଫର କରିଦେଲି ବଡ଼ ପ୍ରେସର କୁକରକେ। ଆଉ ଏଇଟା ଭଲସେ ଘାଣ୍ଟି ବି ହଉଛି। ଆଉ ଏଟାର ଅବସ୍ଥା ଦେଖୁନ୍, ସାନ ପ୍ରେସର କୁକର ଥି ରାନ୍ଧି କରି ପୁରା ତଲି ଲାଗି ଯାଇଥିଲା ନ। ଆଉ ଏଟା ଆଲୁ ଭାଜି ଦେଲି ନ। ଆମର ଜାନବାର କି ଏଟାକେ ତ ମୁଇଁ ପାରି ନି ପାରନି ରେ ବାବୁ, ସତ୍ କି ସତ୍। ଭାଙ୍ଗି ନି ଦେନ ଫେର୍ ସବୁ ଉଖୁରିକିନା। ରାନ୍ଧୁ ରାନ୍ଧୁ କରୁଛୁ ଯେ। ଦୁଷ୍ଟ। ମା। ପାଇ, ପାଇ, ପାଇ। ଖାପ। ଇଆଡ଼େ ଦେଖ ତ ରେ ବୁସ୍କି। ଦିଦି, ଇଆଡ଼େ ଦେଖ। ହାଇ କରିଦେ। ହାଇ। ମାମୁ ତ ଗୁଡ୍ ଗାର୍ଲ ଦେଖେଇ ଦେସି ନା ବଟା, ମତେ ନାଇଁ କରବେ। ଆଜି ବୁଲି ଯିମା, ପାର୍କ ଯିମା କେନ୍ ସନ? ଯିମା ପାର୍କ? ଦେଖ ତ। ବେଲୁନ୍‌ଟେ ଆନମା। ଯିମା? କେନ୍ ଅଛେ ସେ ସ୍ମାର୍ଟ ପାର୍କ? ହେନକେ ଗଲେ ହେତା। ଦେଖା ର, ସରଲା ଦେଖା। ଏ ତ ହେନ୍ତା ସର୍ ବି ନି ଆସୁନ୍। 7:30 ବଜେ। ଆଲୁ ଦେଇଛେ। ଆର୍ ଖାଇଲେ ମାଗବ। ବାହାରେ ଆମର୍ ଭୁଜି ଚାଲିଛେ। କାଣା ଖାଇବା? ଭାତ ଦାଇଲ ଖାଇବା। ଭାତ ଦାଇଲ ଏଇଟା ଦେ ବୋଲଛି। ମାଛ ଦେ ବୋଲଛି। ଖୁଆ, ଖୁଆ, ଖୁଆ। ଏ ବାଢ଼ି ହେଇଛି। ଆରେ, ଇଆଡ଼େ ଆ, ଆଦେ। ହାଟ ନି ବା, ଇଆଡ଼େ ଗଲା, ହାତୀ ଗଲା। ଦେଖ ସବୁ ଭାତ ଆଦେ। ହେଟା ଦେଖ, ଭାତ କାଁ ଲାଗ୍ସି ସେ ଭାତ ଯେ। କେନ୍ତି ଘିଏ ଶିକାର ପତରେ ପଛେ ନିବ। ନେଲା ଜିନିଷ ଖାଉ। ହେ, କାଁ ଭିଟାମିନ୍ ଅଛି? ଖାଇବାକେ ମନ ଲାଗୁଛି କହ ତ? ହେ ବା, ମତେ ଶାନ୍ତିରେ ଖାଇଦେ। ସିନସିୟରଲି ଖା। ମୋବାଇଲ ଧରି ଖାଇଲେ ଟୁଟୁକେ ନି ଯାଏ। ଖାନା ଏ ମା। ନା, ମାଂସ ଲଗେଇ ଖାଇବ। ବାଏ। ଆଉ ଭିଡିଓ ଟିକେ ବନେଇ ଦେବୁ, ବାଏ କାଣା? ଭାତ ଦାଇଲ ଭଲ ଲାଗୁଛି ତାକେ ଦେଖ। ହଁ, ଦେମି, ଦେମି, ଦେମି। ମାଛ ଟିକେ ଦେ ବୋଲଛେ। ଏଟା ଦେବି ଚୁମା ଦିଆ। ଏଟା ଚୁମା ଦେଇଦେଲ। ନା, ନା, ଏଟା ଚୁମା ଦେଇଦେଲ। ପୁଚି। ତ ଇଟା ଖାନା ପିନା ଚାଲିଛେ, ଆଉ ଇଶା ଆୟୁଷ ଖାଇଲେନ, ଇଟା ଆମେ ଖାଉଛୁ ନାନୀ ଆଉ ମୁଇଁ କରି। ଆଉ ମାଂସ ଆଜି ବହୁତ ଟେଷ୍ଟି ଲାଗୁଥିଲା। ମୁଇଁ ମାଂସ ଯେତେବେଲେ ହେଇସାରିଲା ଆଉ ଆପଣମାନଙ୍କୁ ନି ଦେଖେଇ ପାରିଲିନ, ବୋଇଲେ ଲେଟ୍ ହେଇଗଲା କିନି ଖାଉନ୍ ଖାଉନ୍, ସେଥିର୍ ଲାଗି ଆଉ ଭିଡ଼ିଓ ନି ବନାଲିନ ହେଟା। ବାକି ମାଂସ ବହୁତ ଟେଷ୍ଟି ଥିଲା ଆଉ ହେଟା ଖାଇ ପିଇ ସାଇଲୁ। ଆଉ ଭିଡ଼ିଓ କିଛି ବି ନି ବନେଇନ। ଆଜି ପୁରାପୁରି ଟାୟାର୍ଡ ଲାଗିଗଲା ଖାଉନ୍ ଖାଉନ୍ ନିଏ। ଆମକୁ ପ୍ରାୟ 3:30, 4 ବାଜିଛେ, ଯେହେତୁ ମାଂସ ପୁରା ଲେଟ୍ ହେଇଗଲା ରାନ୍ଧବାରଟା। ତଲେ ସବୁ ରନ୍ଧା ବଢ଼ା କରିକି ଫେର୍ ଉପରେ ମାଂସ ରାନ୍ଧଲା ବେଳକେ ଲେଟ୍ ହେଇଯାଏସି। ଆଉ ଏଇଟା ଫେର୍ ରାତିର ଭିଡ଼ିଓ, ଆଉ ଏଇଟା ବନଉଛୁଁ କୋବି ପରଟା। ଆଉ ସକାଲର ମାଛ୍ ଥିଲା ଯେ ନିକେ ବାପା ନି ଖାଏଁ ହେଟା ବଏଲେ, ତରକାରୀ ହେଟା ଇଆଡ଼େ ବସା ହେଇଛେ। ତରକାରୀ ବୋଲଛେଁ, ସରି, ଏଇଟା ଖଟା ବସା ହେଇଛେ, ଖଟା ଆଉ କୋବି ପରଟା, ଆଉ ଏଇଟା ବିନ୍ସ ଆଲୁ ଭଜା, ରାତିର ଖାନା ଏଇଟା ଆଜି। ଆଉ ମତେ ତ ଭୋକ୍ ନି କରବାର୍, 4 ବଜେ ଖାଉନ୍ ଖାଉନ୍ ପୁରା ପେଟ୍ ଭରିକି ଅଛେ ଭଲିଆ ଲାଗୁଛେ। ଆଉ ଇଶା ବି ନି ଖାଏଁ ବଏଲା, ସନ୍ଧ୍ୟାରେ ହେଟା ଭୁଜା ଦୁଟା ତାର୍ ଲାଗି ଭାଜି ଦେଇଥିଲି, ଭୁଜା ଖାଇଥିଲା ଯେ ଗୁରସ୍ ଟିକେ ଖାଲି ପିଇମି ବୋଲିକିରି କହୁଥିଲା। ତ ଏଇଟା ଆମେ ଉପରକେ ଆସିଗଲୁନ, ଇଶା ତଲୁ ଖାବାରଟା ଆନଲାନ, ଆଉ ମୁଇଁ ଏଇଟା ଗୁରସ୍ ଧରିକିରି ଆସିଲି। କାଁ ହେଲା? ହେଁ? ମାନ। ଦିଦିକେ ଡାକ, ଦିଦିକେ ଡାକ।